ହ୍ୟାଲୋ ମୋର୍ ଦଦା ଭାଇ କକା ବୁଆ ମାନେ, ଦେଖୁଛ କେତେ ଭିଡ଼ ଜମା ହେଇଛନ୍ ଇ ପାଖେ। ଏଜ୍ ଆମର୍ ଚୁନାବନ୍ଧର ନଟିଆ, ଜୁମ୍ବିଲ୍ ନଟିଆ ଦଦା ଗାନା ଗାବାର୍ ଲାଗି ଅଛନ୍। ଚାଲ ଦେଖମୁ। ଲଚକମଣି ଚୂଡ଼ା ବେଣୀ ଆଲୋ ମୋରି ବନ ଫିଟା, ମତେ ଛାଡ଼ି ଯିବୁନି ଲୋ ତୁଇ ଲୋ ମୋ, ମା କସମ ପାହି ଫିରବା ଯାଉଛି। ଆଲୋ ମୋରି ବନ ଫିଟା। ହେ ବୋ ଲେଛା ମାରୁ, ତୁଇ ଏ ଦିନ ଆମର୍ ଦଣ୍ଡ ପାର୍ଟି ନେ କାମ କରବୁ ହେଲା। ଏ ମକର ଧ୍ୱଜ, ଇ ହାତ ଦଣ୍ଡ ନାଚ ନାଚି ନାଚି ନାଚଲା ହାତ ଏ। ମକେ କିନି କାହା ଦଣ୍ଡ ପାର୍ଟି ନେ କାମ କରବାର ଜରୁରତ ନାଇଁ ନା ହେଲା। ମୁଇଁ କିନି ଅର୍କେଷ୍ଟ୍ରା ଖୋଲମି ହେଲା। ହେ ବୋ ପିଲେମାନେ, ତୁମର ଲାଗି ଖୁସଖବରି ଏ ବୋ। ପରୀକ୍ଷା ନେ ଯଦି ପାସ୍ ହେବାର ଅଛେ ବେଲେ ଗୁଟେ କାମ କରବ। ମୋର୍ ହାତେ ନେ ଇ ଯେନ୍ ପେପର ନେ ଅଛେ କାଁ, ଏଠି ନେ ଆଲୋ ମୋର୍ ବନ ଫିଟା ଗାନା ଲେଖା ହେଇଛେ, ସେଟାକେ ପୁରା ଉତରେଇ ଦେବ। ଏକ୍ଜାମ ନେ ପୁରା ଟପ୍ କରବ। ଭିଡିଓଟା ଯଦି ଭଲ୍ ଲାଗଲା ତ ଲାଇକ୍ ଗୁଟେ କରବ, ସେୟାର କରବ, ଆରୁ ଚ୍ୟାନେଲକେ ଯଦି ନୂଆ ଆସିଛ ତାହେଲେ ସବସ୍କ୍ରାଇବ୍ ବି କରିଦେବ। ବୁଝିପାରଲ ତ?